Hello everyone, welcome to our channel Maths Beginning. ଆଜି ଆମେ ସସୀମ ସେଟ୍, ଅସୀମ ସେଟ୍, ଶୂନ୍ୟ ସେଟ୍, ଅଧିସେଟ୍ ଆଉ ଉପସେଟ୍ ସବୁ ପଢ଼ବାର୍ ଲାଗି ଯାଉଛୁଁ। ଆପଣମାନେ ଇଟାକେ ଲାଷ୍ଟ ତକ୍ ଦେଖୁନ୍, ଆମେ ଏନ୍ତା ହିସାବେ ପଢ଼ମା ଯେ ଇଟା ଆପଣମାନକେ ସୋର୍ ରହିଯିବା। ତ ଆସୁନ୍ ଆମେ ସେଟ୍‌କେ ଆରମ୍ଭ କର୍ମା। ଦେଖୁନ୍, ପହଲା ହଉଛେ ସସୀମ ସେଟ୍। ସସୀମ ସେଟ୍‌କେ ଆମେ ଇଂଲିଶରେ ଫାଇନାଇଟ୍ ସେଟ୍ ବି କହିପାରସୁଁ। ସସୀମ ସେଟ୍ ବେଲେ କାଣା? ଯେଉଁ ସେଟ୍‌ର ଉପାଦାନ ସଂଖ୍ୟା ଗୋଟି ଗୋଟି କରି ଗଣି ହେବ, ତାହାକୁ ଆମେ ସସୀମ ସେଟ୍ କହିପାରମା। ଇଟାକେ ଆମେ ଏକ୍ଜାମ୍ପଲରେ ବୁଝମା। ଯେନ୍ ସେଟ୍‌ରେ ଉପାଦାନ ସଂଖ୍ୟାକେ ଆମେ ଗୁଟେ ଗୁଟେ କରି ଗଣି ପାରମା, ସେଟାକେ ଆମେ କହେମା ସସୀମ ସେଟ୍। ଇଟାକେ ଆମେ ଚାଲୁନ୍ ଉଦାହରଣରେ ବୁଝମା। ଭାବି ନଉନ୍, ମୁଇଁ କହେନି ଗୁଟେ ଉଦାହରଣ, ଏକ ଅଙ୍କ ବିଶିଷ୍ଟ ମୌଳିକ ସଂଖ୍ୟା ମାନଙ୍କର ସେଟ୍। ମୁଇଁ କହେନି ଏକ ଅଙ୍କ ବିଶିଷ୍ଟ ମୌଳିକ ସଂଖ୍ୟା ମାନଙ୍କର ସେଟ୍, ସଂଖ୍ୟା ମାନଙ୍କର ସେଟ୍। ଇଟାକେ ଆମେ ଗୁଟେ ଗୁଟେ ଗନି ପାରମା କି ନି? ବିଲକୁଲ ଗନି ପାରମା। ଭାବି ନଉନ୍, ଏ ସେଟ୍‌ରେ ସବୁ ଅଛନ୍ ଏକ ଅଙ୍କ ବିଶିଷ୍ଟ ମୌଳିକ ସଂଖ୍ୟା ମାନଙ୍କର ସେଟ୍। ତ ଇଟାକେ ଆମେ ଏକ ଅଙ୍କ ବିଶିଷ୍ଟ ମୌଳିକ ସଂଖ୍ୟା କେନ୍ କେନ୍ ହେଇପାରବା? 2, 3, 5, 7, ଏତ୍କି ତ ଅଛନ୍। ଏକ ଅଙ୍କ, ଏକ ଅଙ୍କ କହିଛେଁ, ଏକ ଅଙ୍କ ବିଶିଷ୍ଟ ମୌଳିକ ସଂଖ୍ୟା ମାନଙ୍କର ସେଟ୍। ଇଟା ହଉଛନ୍ ଏକ ଅଙ୍କ ବିଶିଷ୍ଟ ମୌଳିକ ସଂଖ୍ୟା ମାନଙ୍କର ସେଟ୍। ଇଟାକେ ଆମେ ଗୁଟେ ଗୁଟେ ଗନି ପାରମା। କେତେଟା ସେଟ୍ ଅଛେ ଏଥିରେ? କେତେଟା ଉପାଦାନ ଅଛେ? ଚାରଟା ଅଛେ। ଆର୍ ଇଟା ଏକ ଅଙ୍କ ବିଶିଷ୍ଟ ମୌଳିକ ସଂଖ୍ୟା ଏ। ତ ଇଟାକେ କହେମା ଗୁଟେ ଆମେ କାଣା? ସସୀମ ସେଟ୍। ହେନ୍ତା ଯଦି ଆଉ ଗୁଟେ ଆମେ ଉଦାହରଣ ନେଇଯିମା, ମୁଇଁ ଯଦି କହେନି ଇଂରାଜୀ ବର୍ଣ୍ଣମାଳାର ସ୍ୱରବର୍ଣ୍ଣ ମାନଙ୍କର ସେଟ୍, ସ୍ୱରବର୍ଣ୍ଣ ମାନଙ୍କର ସେଟ୍। ଦେଖୁନ୍, ଇଂରାଜୀ ବର୍ଣ୍ଣମାଳାର ସ୍ୱରବର୍ଣ୍ଣ ମାନଙ୍କର ସେଟ୍ ବେଲେ କାଣା? ଭାବି ନଉନ୍, ହେଟାକେ ମୁଇଁ B ସେଟ୍‌ରେ ଡିନୋଟ୍ କରୁଛେଁ, B ସେଟ୍‌ରେ ପ୍ରକାଶ କରୁଛେଁ। ସ୍ୱରବର୍ଣ୍ଣ ବେଲେ କାଣା? ଭାୱେଲ୍ସ ଯେନ୍ଟାକେ କହେସୁଁ, A, E, I, O, U। ଦେଖୁନ୍, ଆମେ B ସେଟ୍‌ରେ ଡିନୋଟ୍ କରନା ଇଂରାଜୀ ବର୍ଣ୍ଣମାଳାର ସ୍ୱରବର୍ଣ୍ଣ ମାନଙ୍କର ସେଟ୍‌କେ A, E, I, O, U। ଇଟା ପାଞ୍ଚଟା ଅଛେ ଭାୱେଲ୍ସ ଯେନ୍ଟା ଇଂରାଜୀ ବର୍ଣ୍ଣମାଳାରେ। ତ ଇଟା ବି ଗୁଟେ କାଣା ହେଇଯିବା? ସସୀମ ସେଟ୍ ହେଇଯିବା। ଇମାନଙ୍କର ଇ ଯେନ୍ ଇଂରାଜୀ ବର୍ଣ୍ଣମାଳା ମାନଙ୍କର ସ୍ୱରବର୍ଣ୍ଣ ମାନଙ୍କର ସେଟ୍ ଯେନ୍ଟା ଅଛେ, ଇଟାକେ ବି ଆମେ ଗୁଟେ ଗୁଟେ କରି ଇମାନଙ୍କର ଉପାଦାନ ମାନକେ, ଏଲିମେଣ୍ଟସ୍ ମାନକେ ଆମେ ଗଣି ପାରମା। ତ ହେଟା ତ କହିଛେ, ଯେଉଁ ସେଟ୍‌ର ଉପାଦାନ ସଂଖ୍ୟା ଆମେ ଗୋଟି ଗୋଟି କରି ଗଣି ପାରମା, ସେଟାକେ କହେମା ଆମେ ସସୀମ ସେଟ୍। ହେଲେ ଉପାଦାନ ମାନକେ ଆପଣ ମାନେ କାଣା କରି ପାରୁଥିବେ? ଗଣି ପାରୁଥିବେ ଗୁଟେ ଗୁଟେ କରି, ସେଟାକେ କହେମା ଆମେ ସସୀମ ସେଟ୍। ବୁଝିପାରିଲେ? ଇହାଦେ ଆସୁନ୍ ଦେଖମା ଆମେ ଅସୀମ ସେଟ୍। ଅସୀମ ସେଟ୍‌କେ ଆମେ ଯଦି ଇଂଲିଶରେ କହେମା ଇନଫାଇନାଇଟ୍ ସେଟ୍, ଅସୀମ ସେଟ୍, ଯାହାର ସୀମା ନାହିଁ, ସେଟାକେ କହେସନ୍ ଅସୀମ ସେଟ୍। ଯେଉଁ ସେଟ୍‌ର ଉପାଦାନ ସଂଖ୍ୟା ଗଣି ହେବ ନାହିଁ, ଗୁଟେ ଗୁଟେ କରି ଆମେ ଯଦି ଗଣବାର୍ ଲାଗି ଚାହେମା, ସେଟାକେ ଆମେ ଗଣି ନି ପାରୁଁ, ସେଟାକେ କହେମା ଆମେ ଅସୀମ ସେଟ୍। ବୁଝିପାରିଲେ? ଯେଉଁ ସେଟ୍‌ର ଉପାଦାନ ସଂଖ୍ୟା ଆମେ ଗଣି ନି ପାରୁଁ, ଇତାର ଉଲ୍ଟା, ଇନେ ଗଣି ପାରୁଥୁ ନା, ଇନେ କାଣା ହେବା? ଗଣି ଆମେ ନି ପାରୁଁ, ସେଟାକେ କହେମା ଆମେ ଅସୀମ ସେଟ୍। ଇଟାକେ ଆମେ ଉଦାହରଣରେ ବୁଝମା। ଯଦି ମୁଇଁ ଗୁଟେ ଉଦାହରଣ ନେଇଗନି, ଗଣନ ସଂଖ୍ୟା ମାନଙ୍କର ସେଟ୍ ବେନି, ଗଣନ ସଂଖ୍ୟା ମାନଙ୍କର ସେଟ୍ ବେନି। ଆପଣମାନେ କହୁନ୍ ତ, ଗଣନ ସଂଖ୍ୟା ମାନଙ୍କର ସେଟ୍ ଭାବିନୁ ଇନେ P ନେନି, P ତ ନିନୁ, ଯେହେତୁ ଗଣନ ସଂଖ୍ୟା ମାନଙ୍କର ସେଟ୍‌କେ, ଗଣନ ସଂଖ୍ୟା କାଣା ନେସନ୍? N ନେସନ୍। ଗଣନ ସଂଖ୍ୟାକେ N ଦ୍ୱାରା ଡିନୋଟ୍ କରାଯାଏସି, ଇଟା ତାର ସିମ୍ବଲ୍ସ ହିସାବେ। ତ ଗଣନ ସଂଖ୍ୟା ଆରମ୍ଭ କେନୁ ହେସି? 1 ରୁ ଆରମ୍ଭ ହେସି। 1, 2, 3, 4, ଇଟା ଚାଲିଥିବା ନ, ଇଟା ତ ଅସରନ୍ତି ଏ। ଗଣନ ସଂଖ୍ୟାକେ ଆମେ ଲେଖି ପାରମା କେଁ ବୃହତ୍ତମ କେନ୍ଟା? ନି ଲେଖି ପାରୋ, ଇଟା ତ ଅସରନ୍ତି ଏ। ଇନେ ଆପଣ କହୁନ୍ ତ, ଇ ଯେନ୍ ଗଣନ ସଂଖ୍ୟା ମାନଙ୍କର ସେଟ୍ ଯେନ୍ଟା N set, ଇଟାକେ ଆମେ ଗନି ପାରମା କେଁ ଇମାନଙ୍କର ଉପାଦାନକେ? ଇନେ କହି ଏକା ଆପଣ ମାନେ ନି ପାରନ୍ ଯେ କେତେଟା ଉପାଦାନ ଅଛେ, ଆମେ ଗଣି ଏକା ନି ପାରୁଁ। ଯେନ୍ ସେଟ୍‌ର ଉପାଦାନ ସଂଖ୍ୟା ଆମେ ଗଣି ନି ପାରନା, ସେଟା କହେମା ଆମେ ଅସୀମ ସେଟ୍। ବିଲକୁଲ ଗଣି ନି ପାରୁଁ, ତାର ଉପାଦାନ ସଂଖ୍ୟା ଚାଲିଥିବା। ଇଟା ତ ପହଲା ଗୁଟେ। ଆଉ ଗୁଟେ ମୁଇଁ କହେମି, ଉଦାହରଣଟେ ଆଉ ଗୁଟେ ନେଇଯିମି ବେଲେ, ସମ୍ପ୍ରସାରିତ ସାରି ତ ସ୍ୱାଭାବିକ ସଂଖ୍ୟା, ସ୍ୱାଭାବିକ ସଂଖ୍ୟା ମାନଙ୍କର ସେଟ୍। ସମ୍ପ୍ରସାରିତ ସ୍ୱାଭାବିକ ସଂଖ୍ୟା ମାନଙ୍କର ସେଟ୍, ଇଟାକେ କେନ୍ ଦ୍ୱାରା ଡିନୋଟ କରାଯାଏସି? N star. ଇଟାକେ ଡିନୋଟ କରାଯାଏସି n star ଦ୍ୱାରା। ଆର୍ ଇଟା ଆରମ୍ଭ କେନୁ ହେସି? ଇ ଯାହା ଗଣନ ସଂଖ୍ୟା ଅଛେ ସବୁ ଇନେ ରହବା, ଖାଲି ଇଟା ଆରମ୍ଭ 0 ରୁ ହେସି। 0, ତାପରେ 1, 2, 3, 4, ଇଟା ଏନ୍ତା ଚାଲିଥିବା। ତ ବୁଝିପାରିଲେ? ଇନେ ବି ଆପଣମାନେ ଗଣନ ସଂଖ୍ୟାକେ ତ ଗଣି ନି ପାରଲେ, ଆଉ ଆମେ ସମ୍ପ୍ରସାରିତ ସ୍ୱାଭାବିକ ସଂଖ୍ୟା ଗଣମା, ଯେହେତୁ ଜିରୋଟେ ଫେର୍ ଆଉ ଗୁଟେ ଏକ୍ସଟ୍ରା ଆସଲାନ। ତ ଇ ସଂଖ୍ୟା ମାନ ଯେନ୍ n star, ଇ ସେଟ୍ ର ବି ଉପାଦାନ ସଂଖ୍ୟା ଆମେ ଗଣି ନି ପାରୁ। ଆର୍ ଯଦି ଗଣି ନି ପାରନା ବୋଲେ ଇଟାକେ କହେମା ଆମେ ଅସୀମ ସେଟ୍। ଇଟାକେ ଆଉ ଗୁଟେ ଉଦାହରଣ ନେଇଯିମା, ଭାବି ନନ୍ ମୁଇଁ କହେନି ପୂର୍ଣ୍ଣ ସଂଖ୍ୟା ମାନଙ୍କର ସେଟ୍, ପୂର୍ଣ୍ଣ ସଂଖ୍ୟା ମାନଙ୍କର ସେଟ୍। ଆପଣମାନେ ଜାଣିଛନ୍ ପୂର୍ଣ୍ଣ ସଂଖ୍ୟା କାହାର ଦ୍ୱାରା ଡିନୋଟ କରାଯାଏସି? Z ଦ୍ୱାରା। ପୂର୍ଣ୍ଣ ସଂଖ୍ୟା କାହାର ଦ୍ୱାରା ଡିନୋଟ କରାଯାଏସି? Z ଦ୍ୱାରା। ଦେଖୁନ୍, ଇନେ କାଣା ରହେସି? 0 ରହେସି, ଆର୍ ଗୁଟେ ପ୍ଲସ୍ ମାଇନସ୍ 1। ତାହେଲେ ପ୍ଲସ୍ 1 ବି ରହେସି, ମାଇନସ୍ 1 ବି ରହେସି। ଏନ୍ତା ଇନେ ପ୍ଲସ୍ ମାଇନସ୍ 2, ପ୍ଲସ୍ ମାଇନସ୍ 3, ଇଟା ଚାଲିଥିବା ମାନେ। ବୁଝିପାରିଲେ? ଗୁଟେ ଆଡ଼େ ଧନାତ୍ମକ ରହେସି, ପ୍ଲସ୍ ବାଲେ ସବୁ ଚାଲିଥିବେ, ଜିରୋଟା ମଝାରେ ରହେସି, ଆଉ ଲେଫ୍ଟ ସାଇଡ୍ ସବୁ ମାଇନସ୍ ବାଲେ ରହେସନ୍। ତ ପୂର୍ଣ୍ଣ ସଂଖ୍ୟା ମାନଙ୍କର ସେଟ୍ କେ ବି ଆମେ ଗଣି ନି ପାରୁଁ, ଇ Z set ର ଉପାଦାନ ସଂଖ୍ୟା ବି ଆମେ ଗଣି ନି ପାରୁଁ। ସେଥିର୍ ଲାଗି ଯେନ୍ ସେଟ୍ ର ଉପାଦାନ ସଂଖ୍ୟା ଆମେ ଗଣି ନି ପାରନା, ସେଟାକେ କହେମା ଅସୀମ ସେଟ୍, ଯେନ୍ଟା କି ଇନଫାଇନାଇଟ୍ ସେଟ୍ ବୋଲିକରି ଆମେ ଇଂଲିଶରେ କହିପାରମା। ଇହାଦେ ଆସୁନ୍ ଆମେ ଦେଖମା ଶୂନ୍ୟ ସେଟ୍। ଶୂନ୍ୟ ସେଟ୍ କାଣା? ଶୂନ୍ୟ ସେଟ୍ କେ ଯଦି ଆମେ ଇଂଲିଶରେ କହେମା ବେଲେ ସେଟାକେ କହେମା ଏମ୍ପଟି ସେଟ୍। ତ ଇନେ କାଣା ହେସି? ଯେଉଁ ସେଟ୍ ର କୌଣସି ଉପାଦାନ ନଥାଏ, ଯେଉଁ ସେଟ୍ ରେ କୌଣସି ଉପାଦାନ ନଥାଏ, ସେହି ସେଟ୍ ଟିକୁ ଶୂନ୍ୟ ସେଟ୍ କୁହାଯିବା। କାଣା ଇଟା ଶୂନ୍ୟ ସେଟ୍? କୌଣସି ଉପାଦାନ ନାଇନ, ସେଟାକେ ତ ଆମେ ଶୂନ୍ୟ ସେଟ୍ କହେସୁଁ। ଇଟାକେ ଆମେ ଉଦାହରଣରୁ ବୁଝମା। ଦେଖ, ଭାବି ନଉନ୍ ମୁଇଁ ଯଦି କହେନି 7 ଓ 8 ଗଣନ ସଂଖ୍ୟା ମଧ୍ୟରେ ଥିବା ସେଟ୍। ଦେଖୁନ୍, ଗଣନ ସଂଖ୍ୟା 7 ଓ 8 ଗଣନ ସଂଖ୍ୟା ମଧ୍ୟରେ ଥିବା ସଂଖ୍ୟା ମାନଙ୍କର ସେଟ୍, ସଂଖ୍ୟା ମାନଙ୍କର ସେଟ୍। ସଂଖ୍ୟା ମାନଙ୍କର ସେଟ୍ ଲେଖିଲେ ଟିକେ ଜାଦା ବେହତର ରହବା। ଦେଖ, ମୁଇଁ କହେନି ଇନେ 7 ଓ 8 ଗଣନ ସଂଖ୍ୟା ମଧ୍ୟରେ ଥିବା ସଂଖ୍ୟା ମାନଙ୍କର ସେଟ୍। ଆପଣ କହୁନ୍ ତ, 7 ଆଉ 8 ମଧ୍ୟରେ କିଛି ଗଣନ ସଂଖ୍ୟା ଅଛେ? ଗଣନ ସଂଖ୍ୟା ବୋଇଲେ କେନ୍ଟା? ସବୁ ଗୁଲା ଗୁଲା ସଂଖ୍ୟା। 7 ପରେ ଡାଇରେକ୍ଟ 8 ଏକା ଆଏସି, ତାପରେ 9 ଆଏସି। 7 ଆର୍ 8 ମଧ୍ୟରେ କିଛି ଗଣନ ସଂଖ୍ୟା, ଗୁଲା ସଂଖ୍ୟା ଅଛେ? ନାଇନ। ତ ସେଥିର୍ ଲାଗି ଇଟାକେ କହିପାରସୁଁ ଆମେ ଏନ୍ତା ଫାଇ ସେଟ୍, ଇଟା ହଉଛେ ତାର ସିମ୍ବଲ୍ସ, ଏନ୍ତା ଦେଇ ପାରମା, ବା ଆଉ ଗୁଟେ ଏନ୍ତା କହିପାରମା, ଇଟା ଏନ୍ତା ବନ୍ଧନୀ ଦୁଇଟା କୁଟିଲ ବନ୍ଧନୀ ଲଗେଇଦେମା, ଇଟା ବି ଫାଇ ସେଟ୍ ବା ନଲ୍ ସେଟ୍ ଆମେ ଇଟାକେ କହିପାରମା। ବୋଇଲେ ଶୂନ୍ୟ ସେଟ୍ ବୋଇଲେ କାଣା? ଯେଉଁ ସେଟ୍ରେ କୌଣସି ଉପାଦାନ ନଥାଏ, ସେଇ ସେଟ୍ଟିକୁ ଆମେ ଶୂନ୍ୟ ସେଟ୍ କହେମା। ଯଦି ଉଦାହରଣ କହେବେ, 7 ଓ 8 ଗଣନ ସଂଖ୍ୟା ମଧ୍ୟରେ ଥିବା ସଂଖ୍ୟା ମାନଙ୍କର ସେଟ୍। 7 ଆର୍ 8 ମଧ୍ୟରେ କୌଣସି ଗଣନ ସଂଖ୍ୟା ନାହିଁ, ସେଥିର୍ ଲାଗି ବୋଲିକରି ତାକେ ଏନ୍ତା ଫାଇ ହିସାବେ ଲେଖବେ ବା ନଲ୍ ସେଟ୍, ଇଟାକେ ବି ଫାଇ, ହେଲେ ଇଟାକେ ବି ଆମେ ଏମ୍ପଟି ସେଟ୍ କହିପାରମା। ଯଦି ଆମେ ଆଉ ଗୁଟେ ଉଦାହରଣ ନେଇଯିମା, ମୁଇଁ ଯଦି ଆଉ ଗୁଟେ ଉଦାହରଣ କହେନି, x ଓ y, x ଓ y ଇଂରାଜୀ ବର୍ଣ୍ଣମାଳାର ମଧ୍ୟରେ ଥିବା ଇଂରାଜୀ ଅକ୍ଷର ମାନଙ୍କର ସେଟ୍। ଆପଣ କହୁନ୍ ତ, x ଆଉ y ମଧ୍ୟରେ କୌଣସି ଇଂରାଜୀ ଅକ୍ଷର ଆଏସି କେଁ? X ପରେ ତ ଡାଇରେକ୍ଟ y ଆଏସି, ତାପରେ z ଆଏସି। X ଆର୍ y ମଧ୍ୟରେ କୌଣସି ଇଂରାଜୀ ଅକ୍ଷର ଆସବା କେଁ? ନି ଆସେ। ତ ଇଟା ବି ଗୁଟେ କାଣା ହେଇଯିବା? ଶୂନ୍ୟ ସେଟ୍‌ର ଗୁଟେ ଉଦାହରଣଟେ ହେଇଯିବା। ତ ବୁଝିପାରିଲେ ଶୂନ୍ୟ ସେଟ୍ କାଣା ଯେ? ଆମେ ଜାନନା କାଣା? ସସୀମ ସେଟ୍, ଅସୀମ ସେଟ୍, ଶୂନ୍ୟ ସେଟ୍। ଇହାଦେ ନେକ୍ସଟ ଆମେ ଦେଖୁଁ ଉପସେଟ୍। ଦେଖୁନ୍, ଆମେ ଉପସେଟ୍ ଆଉ ଅଧିସେଟ୍‌କେ ଦୁଇଟାକେ ଗୁଟେ ଠାନେ ପଢ଼ଲେ ବଢ଼ିଆ ହେବା, ଯେହେତୁ ଆମକେ ବୁଝବାର୍ ଲାଗି ଆସାନ ହେବା। ଦେଖୁନ୍, ଉପସେଟ୍‌କେ ଆମେ ଇଂଲିଶରେ ସବସେଟ୍ କହେସୁଁ, ଆଉ ତାର ଚିହ୍ନ, ଉପସେଟ୍‌ର ଚିହ୍ନ ହଉଛେ ଇଟା, ଏନ୍ତା ଉଲ୍ଟା C ବେର୍ ଦିଶୁଥିବା। ଆଉ ଅଧିସେଟ୍‌ର ତାର ଇଂଲିଶ ନେମ୍ ହଉଛେ ସୁପରସେଟ୍, ଉଲ୍ଟା C ବେର୍ ଦିଶୁଥିବା। ଦୁଇଟା ଅପୋଜିଟ୍ ଏକାନ। ପହଲା ଆମେ ଉପସେଟ୍‌କେ ବୁଝମା ବା ସବସେଟ୍‌କେ ବୁଝମା। ଦେଖୁନ୍, ଯଦି A ସେଟ୍‌ର ପ୍ରତ୍ୟେକ ଉପାଦାନ B ସେଟ୍‌ର ଉପାଦାନ ହୋଇଥାଏ, ତେବେ ସେଟ୍ A କୁ ସେଟ୍ B ର ଏକ ଉପସେଟ୍ ଆମେ କହେମୁ। ଏଟାକେ ଆପଣମାନେ ଉଦାହରଣରୁ ଏକା ଭଲସେ ବୁଝିପାରବେ। ତ ଭାବି ନୁନ୍, ଆମେ ଗୁଟେ ଉଦାହରଣଟେ ନେମା। ସେଟ୍ A ଲେଖିନି ମୁଇଁ, ଉପାଦାନ ମାନେ 1, 2, 3। ଆଉ ଗୁଟେ ସେଟ୍ B ଲେଖ୍ସି, 0, 1, 2, 3, 4, 5। ଏତ୍କି ଲେଖିଦେମି, ବୁଝଲେ? ସେଟ୍ A ର ଉପାଦାନ 1, 2, 3 ଅଛେ, ଆଉ ସେଟ୍ B ର ଉପାଦାନ 0, 1, 2, 3, 4, 5 ଅଛେ। ଇନେ ଆମକେ କାଣା? ଉପସେଟ୍ ଆମକେ ଜାନବାର ଅଛେ। ତ ଇନେ ଦେଖୁନ୍, ମୁଇଁ କାଣା କହୁଛେଁ, ଯଦି ସେଟ୍ A ର ଉପାଦାନ, ପ୍ରତ୍ୟେକ ଉପାଦାନ, ସେଟ୍ A ର ପ୍ରତ୍ୟେକ ଉପାଦାନ ସେଟ୍ B ରେ ଥାଏ, ତେବେ ସେଟ୍ A କୁ ସେଟ୍ B ର ଏକ ଉପସେଟ୍ ଆମେ କହେମା। ସେଟ୍ A K set B ର ଏକ ଉପସେଟ୍ କହେମା। ଇଟା ହଉଛେ ଉପସେଟ୍‌ର ଚିହ୍ନ। ବଏଲେ ଦେଖୁନ୍ ତ, ଇନେ A set ର ପ୍ରତ୍ୟେକ ଉପାଦାନ ସେଟ୍ B ରେ ଅଛେ କି ନାଇନ? ଇନେ ଯେନ୍ 1, 2, 3 ଅଛେ, ସେଟ୍ B ରେ 1, 2, 3 ଅଛେ କି ନାଇନ? ସେଟ୍ A ର ପ୍ରତ୍ୟେକ ଉପାଦାନ, ଯାହା ଅଛେ ଉପାଦାନ ସବୁ ସେଟ୍ B ରେ ଅଛେ, ସେଥିର୍ ଲାଗି ବୋଲିକରି ଆମେ କାଣା କହେମା? ସେଟ୍ A କୁ ସେଟ୍ B ର ଉପସେଟ୍ ଆମେ କହିପାରମା। ବୁଝିପାରିଲେ? ଯଦି ସେଟ୍ A ର ପ୍ରତ୍ୟେକ ଉପାଦାନ ସେଟ୍ B ରେ ଉପସ୍ଥିତ ଥାଏ, ତେବେ ସେଟ୍ A କୁ ସେଟ୍ B ର ଏକ ଉପସେଟ୍ ଆମେ କହିପାରମା। ବୁଝିପାରିଲେ କଥାଟା? ଇନକେ ଆସୁନ୍, ଅଧିସେଟ୍‌କେ ଦେଖୁନ୍। ଇତାର ବିଲକୁଲ ଅପୋଜିଟ୍ ହଉଛେ ଅଧିସେଟ୍ ବା ବିପରୀତ ପୁରା। ଅଧିସେଟ୍ ବେଲେ କାଣା? ଇଂଲିଶରେ କହେମା ଆମେ ସୁପରସେଟ୍। ଯଦି ମୁଇଁ କହେନି A set B set ର ଏକ ଉପସେଟ୍ ହୋଇଥିଲେ, ଏନେ କାଣା କହୁଛେ? A set B set ର ଏକ ଉପସେଟ୍ ହୋଇଥିଲେ। ଏନେ ଯେନ୍ତା କି ଇ ଏକ୍ସାମ୍ପଲ୍ସ କେ ନେଇକରି ଏକା ଆମେ କରିଦେମା। A set B set ର ଏକ ଉପସେଟ୍ ଆଏ କି ନି ସେ? A set ର ପ୍ରତ୍ୟେକ ଉପାଦାନ B set ରେ ଅଛେ, ସେଥିର୍ଲାଗି ଇନେ ଉପସେଟ୍ ଆଏ। ଇନେ ଯଦି ମୁଇଁ କହେମି, ଏନ୍ତା ଲେଖି ପାରମି, A ଉପସେଟ୍ B। A set B set ର ଏକ ଉପସେଟ୍ ହୋଇଥିଲେ, ତାର ଅର୍ଥ ଆଏ, B କୁ A ର ଅଧିସେଟ୍ କହେମା। ତ ଇଟାକେ ଆମେ ଏନ୍ତା ଲେଖି ପାରମା, B କୁ A ର ଅଧିସେଟ୍ ଆମେ କହି ପାରମା। ବୁଝିପାରିଲେ? A set B set ର ଏକ ଉପସେଟ୍ ହୋଇଥିଲେ, ତ ଇଟା ନେନା ଆମେ A set ଆର୍ ଇଟା B set ନେନା। A set ର ପ୍ରତ୍ୟେକ ଉପାଦାନ B set ରେ ଅଛେ, ସେଥିର୍ଲାଗି A set କୁ B set ର ଏକ ଉପସେଟ୍ ଆମେ କହିପାରମା, ବିଲକୁଲ କହିପାରମା। ଇଟାକେ ତାପରେ ଇ ପଏଣ୍ଟ ଯେନ୍ ଆସଲା ଇଟା ସେଟା, ଆଉ B କୁ A ର ଅଧିସେଟ୍ କହିପାରମା। ଯଦି ଇଟା ହେଲା ବଏଲେ ଆମେ B କୁ A ର ଅଧିସେଟ୍ କହିପାରମା, ଯେନ୍ଟା କି ଇଟା ଆପଣମାନେ ବୁଝଲେ, B କୁ A ର ଅଧିସେଟ୍ କହେମା, ତାର ଉଲ୍ଟା। ଦେଖୁନ୍, ଆଉ ଗୁଟେ ମନେ କରୁନ୍, ଇଟା ତ ଆମେ ଜାନନା ଯେ ଅଧିସେଟ୍ କାଣା। A set B set ର ଏକ ଉପସେଟ୍ ନ ହେଲେ, ଯଦି A set B set ର ଏକ ଉପସେଟ୍ ନ ହେଲେ, ତାହେଲେ A set ରେ କିଛି ବି ଉପାଦାନ ଅଛେ ଆଉ B set ରେ ବି କିଛି ଉପାଦାନ ଅଛେ, ଦୁଇଟାର ଉପାଦାନ ନି ମିଶବାର୍, ଉପସ୍ଥିତ ସବୁ ନାଇନ, ତ ନି ହେଲା। ତ ସେହି ଉକ୍ତିକୁ ସଂକେତରେ ଆମେ କାଣା କହେମା? A is not ଉପସେଟ୍ ବା ସବସେଟ୍ ଅଫ୍ B, ଆମେ ସେଟା କହିପାରମା। ମନେ କରୁନ୍, ଇତାର ଏକ୍ସାମ୍ପଲ୍ ଦେଖୁନ୍, ଇନେ A set ରେ ଅଛନ୍ 1, 2, 3, 4, 5, ଏନ୍ତା କର ଅଛନ୍। ଆର୍ ଇନେ B set ରେ ଅଛନ୍ 3, 4, 6, 8, 9, ଏନ୍ତା କର ଅଛନ୍। ତ ଇନେ ଦେଖୁ ତ, A set ର ପ୍ରତ୍ୟେକ ଉପାଦାନ B set ରେ ଅଛନ୍ କେଁ? ଇନେ ଖାଲି 3, 4 ଅଛେ, ଇନେ 3, 4 ଅଛେ, 1, 2 ଆର୍ 5 ଅଛେ କେଁ? ନାଇଁ ନ। ତ ଇନେ A set ର ପ୍ରତ୍ୟେକ ଉପାଦାନ B set ରେ ନାହିଁ, ସେଥିର୍ ଲାଗି ବୋଲିକରି ଆମେ ଏଟାକେ କେନ୍ତା ଲେଖି ପାରମା? A is not subset of B, ଆମେ ଏନ୍ତା ଲେଖି ପାରମା। ବଲେ A ସେଟ୍‌ର ପ୍ରତ୍ୟେକ ଉପାଦାନ B ସେଟ୍‌ରେ ନାହିଁ। ବୁଝିପାରିଲେ କଥାଟା? ତ ସେଥିର୍ଲାଗି ଦେଖୁନ୍, ଉପସେଟ୍ ବଲେ ଗୁଟେ ସେଟ୍‌ର, ବଲେ ଯେନ୍ତା କି A ସେଟ୍‌ର ପ୍ରତ୍ୟେକ ଉପାଦାନ B ସେଟ୍‌ରେ ଅଛେ ବଲେ A କୁ B ର ଉପସେଟ୍ ଆମେ କହିବା। ହେନ୍ତା ଅଧିସେଟ୍ ବଲେ କାଣା? ପହଲା ତ ଇ ପଏଣ୍ଟ ଏକା ଲାଗୁ ହେବା ପହଲା। A set B ସେଟ୍‌ର ଏକ ଉପସେଟ୍ ହେଲେ ପହଲା A set B ସେଟ୍‌ର ଉପସେଟ୍ ହେବାର କଥା। ଯଦି ହେଲା, ତାପରେ ଯାଇକରି ଆମେ କହେମା B କୁ A ସେଟ୍‌ର ଏକ ଅଧିସେଟ୍। ତାର ଚିହ୍ନଟା ଇଆଡ଼େ ରହେବା, ଯେନ୍ ବଡ଼ ଆଡ଼େ, ଯେ ବଡ଼ ଥିବା ସେ ଆଡ଼କେ ତାର ମୁହଁଟା ରହେବା। ଏନା B set ବଡ଼ ଏକା ଅଛେ, ଉପାଦାନ ସଂଖ୍ୟା ବି ବହୁତ ଅଛେ A set, ହେ କି ନି ସେ? ଆଉ ଯଦି ନି ହେଲା, ଉପାଦାନ ସଂଖ୍ୟା ମେଜ୍ ନି ଖେଲା, ନି ମିଶଲା, ବଲେ ଆମେ କହେମା A is not subset of B, ଏନ୍ତା ଆମେ କହିପାରମା। ଆଶା କରୁଛେଁ ଆପଣମାନେ ବୁଝିପାରିଥିବେ। ଆପଣମାନେ ଯଦି ବୁଝବାର୍ ଲାଗି ସକ୍ଷମ ହେଲେ ବା ବୁଝିପାରିଲେ ବଲେ ଆପଣମାନେ ଆମ ଚ୍ୟାନେଲକେ ଲାଇକ୍ କରବେ, ସେୟାର କରବେ ଆର୍ ସବସ୍କ୍ରାଇବ୍ କରବାର ବିଲକୁଲ ନି ଭୁଲବେ।